ଆଜି ମୁଇଁ ମଝା ନଦୀ ଉପରେ ଭାସି ଯିବାର ଉପରେ ଅଛେ। ଏ ମଝା ନଦୀନୁ ମୁଇଁ ଆନି ପାରମି? ତୁମେ ନି ରକ୍ଷା କଲେ ରକ୍ଷା କରବା ଲାଗି ଆର୍ କେହେ ନାଇଁ ନ। ଏ ମା, ସତ୍ କଥାଟା କହ ତ ଗୋ। ସତେ ଗୋ। କହ ତ କହ କାମ। ଦୂତୀ। We, we. ଆଇଲା ବେଲୁ ଗୁଟେ ଆଜ୍ଞା ଖାଲି ଫରମାଇଶ କରିଛନ୍ ଗୁଟେ ଗୀତ ଗୋ, ବାଧ୍ୟ ଗାଇବାର ଲାଗି ବୋଲଛନ୍। ହଁ ଗୋ, ଫରମାଇଶଟା ଦେଖ। ଏ ଆଜି ବେଲ ବୁଡ଼ାକେ ନଳକୂଅକେ ନେଇ ଯାଇଥିଲା ପାଏନ୍। ଆଜି ବେଲ ବୁଡ଼ାକେ ନଳକୂଅକେ ଗୋ ନେଇ ଯାଇଥିଲା ପାଏନ୍ ଗୋ ଦୂତୀ, ନେଇ ଯାଇଥିଲା ପାଏନ୍। ଏ କାଁ ହେଲା, ଶୋଷା ଲାଗିଛେ? ଆରେ ଲହ ଭାଙ୍ଗିରି ହେ, ଯୁବା ଧାଙ୍ଗିରି ଗୋ, କାର ଘର ଭସେ। ମୁଇଁ ଯେ କାଣା କହେବା କାରେ ବୋଲୁଛେ, ଦେଖ ଦଦା। ମାଗୋ, ଯାର୍ ଘରର୍ ହେଲେ କାଁଟା ହେଲା କହ ତ? ଦୂତୀ ଗୋ। We, we. ଏ ଆଜି ବେଲ ବୁଡ଼ାକେ ନଳକୂଅକେ ଗୋ ନେଇ ଯାଇଥିଲା ପାଏନ୍। ଏ ମା ଗୋ। ଆଜି ବେଲ ବୁଡ଼ାକେ ନଳକୂଅକେ ଗୋ ନେଇ ଯାଇଥିଲା ପାଏନ୍ ଗୋ ଦୂତୀ, ନେଇ ଯାଇଥିଲା ପାଏନ୍। ଏ କାଁ ହେଲା? ଆରେ ଲହ ଭାଙ୍ଗିରି ହେ ଯୁବା ଧାଙ୍ଗିରି କାର ଘର ଭସେ। ଆଗୋ ଲହ ଭାଙ୍ଗିରି ହେ ଯୁବା ଧାଙ୍ଗିରି କାର ଘର ଭସେ। ହେ କି ସଜନୀ? ଆଗ ଠାଣି ମାଣିରୁ ତାର ଜଣା ପଡୁଥିଲା, ନନୀ ତା ଚର୍ଷାତ ପଡିଥିବା ଗୋ, ଦୂତୀ ଚର୍ଷାତ ପଡିଥିବା। ଏ ମା। ଏ ଦେଖିଦେଲେ ରସିଆ ପିଲା ମନ ଛନ ଛନ ହେବା। ଏ ମା, କଥା କହୁଛୁ ବାବା। ଏ ଠାଣି ମାଣିରୁ ତାର ଜଣା ପଡୁଥିଲା, ନନୀ ନା ଚର୍ଷାତ ପଡିଥିବା ଦୂତୀ ଗୋ, ଚର୍ଷାତ ପଡିଥିବା। ଏ ଦେଖିଦେଲେ ରସିଆ ପିଲା ମନ ଛନ ଛନ ହେବା। ଆରେ ତାର ଲାଗି ମନ ହେସି ଘିଚି ଟାନି, ତାର ଲାଗି ମନ ହେସି ଘିଚି ଟାନି। ଆଗ ତାର ଲାଗି ମନ ହେସି ଘିଚି ଟାନି। ଦୂତୀ ଗୋ, ମତେ ନାଇଁ ଲାଗୁଛେ we. ଏ ଆଜି ବେଲ ବୁଡ଼ାକେ ଗୋ ନଳକୂଅକେ ନେଇ ଯାଇଥିଲା ପାଏନ୍। ସଜନୀ, ଆଜି ସେଇ ଯମୁନା କୂଳେ କଦମ୍ବ ମୂଳରେ ଦେଖିଲା ବେଲେ ମୋର ମନଟା ଠିକ ନାଇଁ ନ। ଏ ମା, ହଗ ବାବୁ। ଆଁ? ତୁମର ଆଗେ କିଏ ଚାଲିଗଲେ, କିଏ ବୁଲିଗଲେ ବି କେତେ ପଡିଥିବା, କେତେ ବୟସ ହେଇଥିବା, ଏଇଟା ବି ଜାନି ପାରସ? ହଁ, ହଁ, ଉଡ଼ିଗଲା ଚଲେ ପେଟ ଦୁଖା ବି ସୋର ପାଏସି ମୁଇଁ। ହେଇଥିବା, ହେଇଥିବା। ଦୂତୀ ଗୋ, ତାହେଲେ କହି ଦଉଛେଁ ଶୁନ। ଆଗ ଦୂତୀରେ ମୋର ଶୁନ କଥାଟେ, ଶୁନ କଥାଟେ ଗୋ, ଶୁନ କଥାଟେ। ହଏ, ହଏ। ଆଜି ଭଲ ଦେଖିଦେନି ହେ ସପୁର ମୁହିକେ ଗୋ। କାଁ ବଲ, କାଁ ବଲ? ଏ ଆଜି ଭଲ ଦେଖିଦେନି ହେ ଚକା ମୁହିକେ। ଦୂତୀ ଗୋ ମୋର, ଶୁନରେ ମୋର, ଶୁନ କଥାଟେ। ଯେ କାଁ ହେଲା ଦେଖଲ ଯେ? ଦୂତୀ ଗୋ, ଦୂତୀ ଗୋ, ଶୁନ କଥାଟେ, ଶୁନ କଥାଟେ, ଶୁନ କଥାଟେ। ଏ ଦୂତୀ ଗୋ, ଶୁନ କଥାଟେ। ରାନୀ ରେ ମୋର ଶୁନ କଥାଟେ, ଶୁନ କଥାଟେ ଗୋ, ଶୁନ କଥାଟେ। ଏ ଆଜି ଭଲ ଦେଖିଦେନି ରାଧା ବାଗିକେ ଗୋ। ଏ ଆଜି ଭଲ ଦେଖିଦେନି ସପୁର ମୁହିକେ। ଦୂତୀ ଗୋ ମୋର, ରାନୀ ରେ ମୋର, ସୁନା ରେ ମୋର, ଶୁନ କଥାଟେ ଗୋ। ଦୂତୀ ଗୋ, ଆଗ ହେଇଥିବା 16 ବରଷି, ବରଷ ବି ନାଇଁ ହୁଏ ବେଶୀ ରେ, ବରଷ ବି ନାଇଁ ହୁଏ ବେଶୀ। ହେଇଥିବା 16 ବରଷି, ବରଷ ବି ନାଇଁ ହୁଏ ବେଶୀ ଗୋ, ବରଷ ବି ନାଇଁ ହୁଏ ବେଶୀ। ଯେ କାଁ ହେଲା ସେଟା? ଦୂତୀ ଗୋ, ଆଗ ତାର ବହି ଲହରୀ ଲତା, ସରବନର କାକେର କଷି। କସି ଗୋ, ଶ୍ରାବଣର କାକେର କସି। ଦୁତି ଗୋ, ଶ୍ରାବଣ ମାସେ ଯେନ୍ତା କାକେର କସି ଫଲିଥିଲେ ଯେନ୍ତା ସୁନ୍ଦର ଦିଶଥିସି, ହେନ୍ତା କାକେର କସି ଭଲିଆ ଦିଶୁଥନ୍। ଆରେ ବାବୁ, ସେ କାକେର କସି ହେଲା, ମୁଇଁ କାଁ କସି ହେମି? ତମେ କାଁ? ଆଁ? ତୋର ବୁଆ ଛୁତରା, ଜନି କସି କୁସା ହେଲେ ବଲତା, ମତେ ବୁଢ଼ୀ ଭେଡ଼ି ବଲଛେ। ଦୁତି ଗୋ। ଆଁ? ଆଗୋ ମୋର ଧନ। ଆଗୋ ତୋର ମୁହିଁ ପଚଲା ଲତି, ଶ୍ରାବଣର କାକେର କସି ଗୋ, ଶ୍ରାବଣର କାକେର କସି। ତାର ବିନା ଧନ ନାଇଁ ବୁଝେ ମନ, ତାର ବିନା ଧନରେ ନାଇଁ ବୁଝେ ମନ। ଏ ତୋତେ ମୁଡ଼ିଆ ମାରୁଛେ, ଆନି ଦେ ତାକେ। ଏ ତୋତେ ମୁଡ଼ିଆ ମାରୁଛେ, ଆନି ଦେ ତାକେ। ଏ ତୋର ଗୋଡ଼ ଧରୁଛେ ଗୋ, ଆନି ଦେ ତାକେ। ତୋତେ ମୁଡ଼ିଆ ମାରୁଛେ, ଆନି ଦେ ତାକେ। ଦୁତି ଗୋ ମୋର ରାନୀ ରେ ମୋର ସୁନା ରେ ମୋର, ଶୁନ କଥାଟେ ଗୋ। ହଇ କି ସୟନୀ? ହଇ କି ବା? ଆଗ ଭାବୁଥିନି କଥାଟେ ହେମି। ଆହା। କହ ତ, ଭାବୁଥିଲୁ ତୁଇ କଥା ହେମି ବୋଲିକିରି। ନାଇଁ, ନାଇଁ ଗୋ। ଯେତେବେଲେ କଥା ହେବାର ଆଗରୁ ମୁଇଁ ଟିକେ ଚିନ୍ତା କନି। କାଁ ବୋଲି? ଆଗ ଅଳପ ଅଳପ ହସୁଥା, କଲିଜାଟା ମୋର ଛିଡ଼ି ଯାଉଥା, ଆଗ କଲିଜାଟା ମୋର ଛିଡ଼ି ଯାଉଥା। କାଣା ଦେଖବ ଗୋ? କଲିଜା ପରା ଛିଡ଼ି ଯାଉଥା। ଇନେ ଛିଡ଼ୁଛେ କେଁ? ହେନ୍ତା ନାଇଁ ଗୋ। ତାକର ହସି ଟିକେ ହସି ଦେଲେ ଆଡ଼େ ମୋର କଲିଜା ଛିଡ଼ଲା ପୁଡ଼ଲା ହେନ୍ତା ଲାଗିଯାଏ। ଓ, ହେନ୍ତା ଲାଗୁଥା। ହଏ, ହଏ, ଦୁତି ଗୋ। ଆଗ ଅଳପ ଅଳପ ହସୁଥା, କଲିଜାଟା ମୋର ଛିଡ଼ି ଯାଉଥା ରେ, କଲିଜାଟା ମୋର ଛିଡ଼ି ଯାଉଥା। ସଂସାର କେତେ? ଏ ଭାବୁଥିନି କଥାଟେ ହେମି, ଫେର୍ ମତେ ଡର ଲାଗୁଥା ଗୋ, ଫେର୍ ମତେ ଡର ଲାଗୁଥା। ଏ ଭାବୁଥିନି କଥାଟେ ହେମି, ଫେର୍ ମତେ ଡର ଲାଗୁଥା ଗୋ, ଫେର୍ ମତେ ଡର ଲାଗୁଥା। କାଣା କାଣା କହିଦେବେ ବସ୍ତ୍ର ଗୋ। ତାର ବିନା ଧନ ନାଇଁ ବୁଝେ ମନ, ତାର ବିନା ଧନରେ ନାଇଁ ବୁଝେ ମନ। ତାର ବିନା ଧନ ନାଇଁ ବୁଝେ ମନ, ତାର ବିନା ଧନ ନାଇଁ ବୁଝେ ମନ। ଏ ଧନ ବିପିନ ବୋଲୁଛେ, ଆନି ଦେ ତାକେ। ଏ ଧନ ବିପିନ ବୋଲୁଛେ, ଆନି ଦେ ତାକେ ଗୋ। ଦୁତି ଗୋ ମୋର ରାନୀ ରେ ମୋର, ଶୁନ କଥାଟେ ଗୋ। ହଏ କି ସଜନୀ? ହଏ କି ବା? ସେହି ମୋର ଚନ୍ଦ୍ରବଦନୀ, ହଁ। ସେ ମୋର ଗେହ୍ଲେଇ ମାଇ, ହଁ। ସେ ମୋର ସୁନ୍ଦରୀ ମାଇକେ ଦେଖଲା ବେଲୁ, ହଁ। ମୋର ମନଟା ଠିକ୍ ନାଇଁ ନ, ହଁ। ସେଥିଲାଗି ମୁଇଁ ତମକୁ ଡାକିଛେ, ମୋର ମାଇକେ ଖାନି ଦେବ ବୋଲିକରି। ଏ ମା, ହେଥି ଲାଗି ଏତେ କଥାବାର୍ତ୍ତା ବୁଲେଇ ବଙ୍କେଇ କରି। ଆରେ ତମକୁ ଛାଟା କହିଲେ ତମେ ନି ମାନ, ହେଥିଲାଗି କିନ୍ଦ୍ରେ ବୁଲେଇକରି କହିଲି। ମୁଇଁ ଯେ କାଁ କଥା କହେବାରେ ବୋଲଛେ ଆର୍ ତୁ ତାର ଥୁତନାକେ ଡୁଙ୍ଗୁଛେ ଦେଖ ତ। ଯେ ସଜନୀ, ତୁମେ ଯ କହିଦେବ, ତୁମର ଭଞ୍ଜାକେ ଜର ଆନୁଛେ, ଆର୍ ଟିକେ ଦେଖିକରି ଆସବ। ମୋର୍ କଥା ଟିକେ ହେଲେ ବୁଝ। ଯା, ଯା, ଦେଖଲା କଥାବାର୍ତ୍ତା। ଇ ଜର ତ ବାହାରଲେ, ଦି ପାନ ବସିଥିଲେ ପରେ ଏନ୍ତି ପାନ ଲୁକେ ଦାଁତ ଦେଖାବେ, ଦେଖ ଗୋ ମାଷ୍ଟ୍ର, ଦାଁତ ଦେଖାବୁ ପରେ। ଆଗୋ, ହେଲେ ନି ହେଲେ ରଜା ଘରର ପିଲା, ଯଦି ମୁହଁ କାନ ଧୁନ୍ଦରି କରି ଯାଉଥିନି ବୋଲେ, ଇଟା ତାର ହନେ କାଣା ଅଭାବରେ ତାର ମୁହଁକେ ଧୁନ୍ଦ କରି ଯାଉଛେ ବୋଲବେ। ହେଥିରୁ ମୋର୍ ଦୁଃଖକେ ଭିତରେ ରଖି ଦେଇକରି ଉପରେ ହସୁଥିସି। ଇ ବୁଝରା ତାର ବୁଆର ପାନ ପାଇଲା ଗୋ, ତାର ବୁଆ ଯେନ୍ତା ନାଇଁ। ଆଗୋ, ଆର୍ ଗୁଟେ କଥା। ଖାଇବାର ପିଇବାରଟା ସବୁ ଭୁଲି ଯାଇଛେ ଦୁତି। 21 ଦିନ ହେଲାନ ବିଲକୁଲ ନି ଖାଇବାର। କିଏ ମା? ହେଲେ ଅରନ୍ ଖାଉଛେ। ଅରନ୍ ଟିକେ ଟିକେ ଖାଉଛୁ? ହଁ। ହେଥି ଲାଗି କେତାରେ ପିଲା ଦି ଫୁଲି ଆସୁଛେ ବୋଲୁଛେ। ନାଇଁ, ନାଇଁ। ହେଟା ନୁହେଁ ସେ। ଦୁତି ଖାଇଲି। ହଏ ଗୋ ବାବୁ। ଜାତି। ହେଲେ ଆଜି ନାଇଁ ଯାଇପାରେ। କେନ୍ତା ଯାଇ ନି ପାରେ? ମୁଇଁ ଏନ୍ତା ଧନ୍ଦା ଛାଡ଼ି ଦେନି ନ। କେବନ ଛାଡ଼ଲ? 6 ମାସ ହେଲାନ। 6 ମାସ ହେଲାନ ତୋତେ? ହଏ। ମୋର୍ କାମ ଧନ୍ଦା ଛାଡ଼ବାର 6 ମାସ ହେଲାନ ବୋଲୁଛେଁ। ଓ ଦୁତି ଘରେ କାମ ଧନ୍ଦା, ଇ କାମ ଧନ୍ଦା ଛାଡ଼ବାର 6 ମାସ ହେଲାନ। ଆର୍ ଯଦି ବି, ମା ବର ପାଞ୍ଚ ତ, ଯଦି ବି, ହେଲା ମାଇଁ ବୋଲୁଛ, ଆର୍ ଏନ୍ତା କଥାବାର୍ତ୍ତା କେନ୍ତା କରି କହି ପାରୁଛ। ମାଇ ବୋଲୁଛେ, ନାଇଁ ଚଲେ। ଚଲବା କାଁ କହ? ନାଇଁ ଚଲେ। ଚଲବା ବଲ। ଯେ ଦୂତୀ ଗୋ, କାଁ ହେଲା ଇ ମାଇ ଭଞ୍ଜା ନାଇଁ ଚଲେ? କାଥି ଲାଗି ନାଇଁ ଚଲେ? ହଁ। ଯଦି ତୁମେ କୃଷ୍ଣଚନ୍ଦ୍ର ଭଗବାନ ହେଇଥିତ, ଭଲ କଥାଟେ, ଅଇନ କଥାଟେ, ସୁନ୍ଦର କଥାଟେ କହତ ଯେ, ନାଇଁ ରେ, ହେ ଟାର୍ଗେଟର ଛୁଆ କୃଷ୍ଣଟେ ଆଇଥିଲା, ଅଇନ କଥା, ଡୋଲ ଡୋଲ କଥା କହୁଛେ ବୋଲତେ, ବନ୍ଧ ଘାଟେ, ନଦ ଘାଟେ, ଚୁରମୁଡ଼ା କଥା ପକାତେ। ନାଇଁ ମରମା ଲାଗି ମରି ଯିମି, ହଜି ଯିମି, ତୋର ଶୁଖି ଯିବା, ବୁଡ଼ି ମରମି, ପୁଚକି ହେମି। ଇ କୃଷ୍ଣ ଭଗବାନ ମାନେ ଏନ୍ତା କାମ କରେ, ଇ ନରମୁଂସ ମାନେ ଇ ଟାର୍ଗେଟ ଦେଖିକିରି ରାତିରେ ଉସିନ୍ଦ୍ରା ରହିକିରି କାଣା ଶିକ୍ଷା ଲାଭ ପାଇବେ ମାମୁ? କାଣା ଶିକ୍ଷା ଲାଭ ପାଇବେ? ହଏ। ଓ ଭଗବାନ ଜାନା କରୁଛେ ଏବେ। ଭଗବାନ ତ ଏନ୍ତା କଲେ, ଆମେ ବି ଏନ୍ତା କର୍ମା ବୋଲେ ତ ନି ହେଇପାରେ। କେନ୍ତା ନାଇଁ, ଭଗବାନ ହିସାବରେ ଆମେ ଚାଲୁଛୁ ନା। ତେ କାଣା କହେବା ଲାଗି ଚାହୁଁଛ? କାଣା କହେବା ଲାଗି? ହଏ, ହଏ। ଆଗ ନୀଳମଣି ନୀଳମାଧଇ ଗୋ, ହି କଳା କାନୁ ନୀଳମାଧଇ। ମଶାନ ମୁହାଁ। ମାମୁ ଗେ। ପିଲାକେ ଦେଖୁଛ କି ନି, ଗ୍ଲୁକୋଜ ଟିକେ ପିଅ ହଉଛେ। ଆର୍ ହେତି ଲାଗି ଦି ପା ଲାଗିଛେ ବି ବିଚରା, ଖାଇଲା ପିଲା। ହେତି ଲାଗି ତ ଗ୍ଲୁକୋଜ ପିଇ ପିଇ ଦିହି ଲାଗିଛେ। ମାମୁ ଗେ, ଆଗ ନୀଳମଣି ନୀଳମାଧଇ ଗୋ, କଳା କାନୁ ନୀଳମାଧଇ। ଏ ନୀଳମଣି ନୀଳମାଧଇ ଗୋ, କଳା କାନୁ ନୀଳମାଧଇ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ନୀଳମଣି ନୀଳମାଧଇ ଗୋ, କଳା କାନୁ ନୀଳମାଧଇ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ନୀଳମଣି ନୀଳମାଧଇ ଗୋ, କଳା କାନୁ ନୀଳମାଧଇ। କାଣା ପହିଲା କେ ପଚରାମି ଜାନିଛେ ତେ? ଆଗ ରାଧା କାଏ ତ ବୋଲୁଛ ମାଇ ଗୋ, ମାଇ ସାଙ୍ଗେ ବିରତି କାହିଁ ବା, ମାଇ ସାଙ୍ଗେ ବିରତି କାହିଁ? ରାଧା କାଏ ତ ବୋଲୁଛ ମାଇ ଗୋ, ମାଇ ସାଙ୍ଗେ ବିରତି କାହିଁ ବା, ମାଇ ସାଙ୍ଗେ ବିରତି କାହିଁ? ଆରି କଥା ଗୋଟିକ ବୁଝେଇ କହେଲେ, ଆଜି କଥା ଗୋଟିକ ବୁଝେଇ କହେଲେ, ଆର୍ ବିପିନ ବୋଲୁଛେ ଶୁନମି ମୁଇଁ। ଏ ବିପିନ ବୋଲୁଛେ ଶୁନମି ମୁଇଁ ଗୋ, ନୀଳମଣି ନୀଳମାଧଇ ଗୋ, କଳା କାନୁ ନୀଳମାଧଇ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ, ନୀଳମଣି ନୀଳମାଧଇ ଗୋ, କଳା କାନୁ ନୀଳମାଧଇ। ଏ ମା, ତୁମର କାକା ଠାନୁ ବଡ଼ ଗୋ ମାତୃ। ବାବୁ ଗୋ, ଇ କଥାବାର୍ତ୍ତା ମତେ ବୁଝାଇ ସୁଝେଇକିରି କହେଲା ପରେ, ହଁ। ପ୍ରକୃତ କୃଷ୍ଣଚନ୍ଦ୍ର ଭଗବାନ ବୋଲମି, ଆର୍ ମୁଇଁ ବି ଯିମି ରାଧାକେ ବୁଝାଇ ସୁଝେଇକିରି କହେମି। ହେଲା? ପିଲା, ରାଧାକେ ତ ମାଇ ବୋଲସ, ତୁମର ମାଇକେ ତୁମେ କାଁ ହେଲା ଭଲ ପାଉଛ? ଇଟା ସଂସାର ନୀତି ନିୟମ କାଁ? ବାବୁ, ଜୀବନରେ ଏନ୍ତା ପୁଟକି ମେ ଆଜିକେ ବିଶ୍ୱାସ ନି କରିବୁ। ଏ ମା ଗୋ। ଦେଖୁଛ ଗୋ, ଦେଖୁଛ। କଥା ଥି ଅଛେ, ପୁଟକି ମେହାଜିର ଚୁଟକି କଥାରେ ପିଲା ଛାତି ନା ଗୋଟେ ଗୋଟେ ବାଲ, ଏନ୍ତା ପୁଟକି ମେହାଜିକେ ବିଶ୍ୱାସ ନି କରିବୁ, ଜି ଥିବାର ତକ୍ କାଲ। ବାସି ଭାତ ମୂଷା ମରା ଦେଇଦେବା କେତେବେଳେ ସୋର ନି ପୋ। ସୋର ନି ପୋ, ସତ୍ କଥା। ସେଥିରୁ କବି ଶାସ୍ତ୍ର ପ୍ରମାଣ ଦେଲେ। କାଁ ବୋଲେ? ଆହା, କୁଜନ ଲୋକକୁ ସୂଚନା ମିଲଇ ରେ, ମୂର୍ଖକୁ ନ ରୁଚେ ବେଦ। ଏନ୍ତା ଲମ୍ପଟି ନାରୀ କେରେ କେଭେ ପତି ନ ରୁଚଇ। ଏନ୍ତା ଲମ୍ପଟି ନାରୀ କେରେ କେଭେ ପତି ନ ରୁଚଇ। ରମ୍ଭାକେ ଜାନେ ସୁଆଦ ଗୋ ଦୂତିକା, ମୁଖେ ଲଜ୍ଜା ନାହିଁ ତୋର। ବାବୁରେ, କୋଉ ଜନ ଲୋକକୁ ସୁଜନ ମିଳଇ ମୂର୍ଖକୁ ନ ରୁଚେ ବେଦ। ଯାର ତୁଣ୍ଡରେ କୁଭାଷା ଅଛେ, ଯାର ମାନ୍ୟ ଧାନ୍ୟ କିଛି ବ୍ୟବହାର ଠିକ ନାଇଁ ନ, ତାହାକେ କୌଣସି ଜାଗାରେ ଆଶ୍ରୟ ମିଲେ ନାହିଁ। କାର ପିଣ୍ଢାରେ ବସିଥିଲେ ବି ଦିନୁ ଭାଗ ବୋଲସନ୍, ତାର ଆଚରଣ ଖରାପ ଥିସି। କୋଉ ଜନ ଲୋକକୁ ସୁଜନ ମିଳଇ ମୂର୍ଖକୁ ନ ରୁଚେ ବେଦ। ମୂରଖ ଗୁଟେକେ ପୁରାଣଟେ ଧରାବ ଯେ ହେ ପୁରାଣ କାରଣ ଯାଇ ଯେ ବୁଝାବା। କାଣା ଜାନବା ସେ? ସତ୍ କଥା। ବାବୁରେ, କୋଉ ଜନ ଲୋକକୁ ସୁଜନ ମିଳଇ ମୂର୍ଖକୁ ନ ରୁଚେ ବେଦ। ବିଟପୀ ସ୍ତ୍ରୀକୁ ପତି ନ ରୁଚଇ। ଯେଉଁ ସ୍ତ୍ରୀ ନିଜ ପତିବ୍ରତା ନାରୀ ନିଜ ସ୍ୱାମୀ ଥାଇକରି ଅନ୍ୟ ସ୍ୱାମୀ କରସି, ସେନୁ ବଡ଼ ବିଟପୀ ନାରୀ ଦୁନିଆରେ କେହି ନାଇଁ। ତାର ଘରେ ଯେତେ ସମ୍ପତ୍ତି ଥିଲେ ବି ଆର୍ ନି ରହେ ଗୋ ଧନ। ତତେ ଅଟିଛେ କି ନି ଅଟିଛେ ମୁଇଁ ନି ଜାନବାର୍। ତୁଇ କେନ୍ତା ମାହେଜି ନି ହେଇଥିବୁ, ଗୁଟେ ଚୁଟେ ଡାକଲା ସୁରେ ରାତିର୍ 3 ବଜେ ନି, 4 ବଜେ ନି, 1 ବଜେ ନି ପଲେଇ ଆଇଛୁ। ଆଇଲୁ ନି, ଆଇଲୁ ନି, ଆଇଲୁ ଯେ କାଁ କଲୁ ବାବା? ଆଇଲୁ ଯେ କାଁ କଲ? ଖାଇନି। କାଁ କଲ ବସି ଦେଖ ତ। ହାଁ? ମାମୁଁ, ହେତି ଲାଗି କଥାରେ କହେସନ୍। ଆଜିକାଲି ଦୁନିଆରେ କେତେଟା ମୁନୁଷ ମାନକୁ ବିଶ୍ୱାସ ନାଇଁ କରବୁ। ଆର୍ ଅଧରାତିରେ ଘରକେ ଲୁକି ନାଇଁ ଯିବୁ। କେତେଟା ମୁନୁଷ ବୋଲେ ଜାନଛୁ କି ନାଇଁ? କାକଟ ଗୁଡ଼ିଆ ମାନକୁ, ଡେଙ୍ଗା ଡେଙ୍ଗା ଗୁଡ଼ିଆ ମାନକୁ ବିଶ୍ୱାସ ନାଇଁ କରୁ, ଆର୍ ନିଜର ମଚକୁଠେ ଜାଗା ନାଇଁ ଦେବୁ। ନିଜର ଖାଇବେ, ନିଜର ପିଇବେ, ଆର୍ ଚୁଲିରେ ହଗବେ ଆର୍ ପଲାବେ। ହେତି ଲାଗି କଥାରେ କହେସନ୍। ନାଇଁ, ଦୂତି ଘରେ ହେନ୍ତା କରସନ୍ କାଁ ସେ, ତାକର ଆଡ଼େ? ଏନ୍ତା ପିଲାମାନେ କରସନ୍ କହି ତାକର କାକଟ ଡେଙ୍ଗା। ନାଇଁ, ନାଇଁ, ତମର ଭଳିଆଟା ମାନେ କରୁଥିବେ। ହଏ। ହେତି ଲାଗି କଥାରେ କହେସନ୍ ମାମୁଁ ଗା, ଆଗୋ ପିମ୍ପୁଡ଼ି ବଲୁଛେ, ହେ ମାରୁଗିରି କେ। ଆର୍ ବୁହି ନେଇ ଯିବି ଗୋ ଅନ୍ୟ ସ୍ଥାନକୁ ଗୋ, ବୁହି ନେଇ ଯିବି ଗୋ ଅନ୍ୟ ସ୍ଥାନକୁ। ଆର୍ ଖସିଲା ପଥର ହେବ ଧୂଳି ଗୁଣ୍ଡ, ଆଜି ଖସିଲା ପଥର ହେବ ଧୂଳି ଗୁଣ୍ଡ, ନାଇଁ ତୋର ଟିକେ ଜ୍ଞାନ ରେ ମାଙ୍କଡ଼। ମାପର କଲିଆ ଢୁସା କେନ୍ତା ଡୁକ୍ ଡୁକ୍ ଦେଖୁଛେ ଦେଖ। ଆରେ ପିଲା କଲା ହେଲେ ବି ଦିଲ ବାଲା ହେ। ଦିଲ ବାଲା ହେଲେ କାଁ କରବୁ, ପାତଲି ଚାଟୁଛୁ। ଆର୍ ତମର ଏନ୍ତା ଚେହେରାଟେ ଧରିକି ଝରି ଥିବାର, ଚରିତ୍ର ଖରାପ ଥିଲେ କାଁ ଲାଭଟା ଦେବା? ଗୋ ଦିଲ ବାଲା, ପାତଲି ଚାଟୁର କଥା ନାଇଁ କହେବୁ ଗୋ। ଆଗୋ ନାଇଁ ତୋର ଟିକେ ଜ୍ଞାନ ରେ ମାଙ୍କଡ଼, ଆଗୋ ନାଇଁ ତୋର ଟିକେ ଜ୍ଞାନ ରେ ମରକଟ। ହେ ପୁରୁଣା, ପୁରୁଣା ତୁ ହନୁ ବୀର। ମାକଡ଼ ବି ତାର କଥା ନାଇଁ କହ, ମୁନୁଷ ଭେଲିରେ ଅଛୁ, ମୁନୁଷ ଭଲିଆ କଥା କହ ଯେ ଖାଇବୁ, ପିଇବୁ, ଅଟବୁ, ଦୁଇ ମାସ ଦୁଇ ବାବୁରେ। ଉଠାବୁ ଆର୍ ଘରକେ ପଲାବୁ। ପିଲା, ଦୂତି ଘରେ ଚାହାଲି ହଉଛ। ଆରେ ଭିକାରୀ ଗୁଟେକେ ଯଦି ରଜା କରିଦେବୁ, ଭିକାରୀ ଗୁଟେକେ ଯଦି ରଜା କରିଦେବୁ, ସିଂହାସନେ କାଁ ଜାନା ବସି, ଇ ବନର ମାକଡ଼ି ଆମକୁ ପାଠ ପଢ଼ଉଛେ ଦେଖ ତ। ଲୁକେ ଦେବେ ତତେ ହସି ଗୋ ଖସୁଏନ୍। ବାବୁରେ। ହେବେ, ମାକଡ଼ ଗୁଟେକେ ପାଠ ପଢ଼ଉଛେ, ଆର୍ ଆମର ମୁନୁଷ ମାନେ କାହିଁ ଯିମା ରେ, ଛେଲ୍ ଚରେଇ ଯିମା କାଁ, ହେବେ। ଆରେ କାହିଁ କାଚ, କାହିଁ ମଣି, କାହିଁ ଘୁଡ଼ା ମୁତ, କାହିଁ ପଇଡ଼ ପାନି, କାହିଁ ଠିନ୍ ଠିନ୍, କାହିଁ ଠନ୍ ଠନ୍, କାହିଁ କମାଣ୍ଡର, କାହିଁ ଟ୍ରାକ୍ଟର, ଆର୍ କାହିଁ ଆଶା ଦିଦି, କାହିଁ ଡକ୍ଟର। ଇଏ ମା, ଡକ୍ଟର କଥା ଶୁନ ଗୋ, ଡକ୍ଟର ଆର୍ ମିତ୍ ପୁଅ ବୁଆ ହେଇଥିଲେ ହେଇ। ନାଇଁ, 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 ମୁଇଁ ନାଇଁ କହେବା। କିଏ କହୁଛେ ସେ? ଡକ୍ଟର ଗୁଟେ ନିକେ ଆଶା ଦିଦି ଗୁଟେ ପାରବା କା? ନାଇଁ ପାରେ। ଆର୍? ହେ, ଆଶା ଦିଦି ନାଇଁ ହେଲେ ଡକ୍ଟର ବି ନାଇଁ ଚଲେ ଗୋ। କିଏ ପଇସା ଆନିକରି ଘରକେ ଢୁକେଇ ଦେବା ଡକ୍ଟର? ହାଁ? ହେତି ଲାଗି ଉଲ୍ଟିଆ ଗା କେରୁଆଲ ଖୁଆ। ତୋର ଘର ଫର ମନ ବାହାରେ ଝୁଟି, ତୋର ଘର ଫର ମନ ବାହାରେ ଝୁଟି, ଆଗ ଢପା ପଜମେଲା। ଆର୍ ବାରି ବାଟ ଚୋର ସମି ଗଲେନ, ସିଂହ ଦ୍ୱାର ଦଉଛେ ତାଲା। ମତେ ବୋଲୁଥିଲା ପୁଟକି ମାଝି। ଠିକ କଥା, ପୁଟକି ମାଝି ହେଲେ। ମୋର ଛୁଆ ମାନେ ଦେଖ କେଡ଼େ କେଡ଼େ ଡେଙ୍ଗ ଡେଙ୍ଗଟା। ଆଗ ମୁନୁଷ ବୁଠି ହଉ କି ସୁଠି ହଉ, ଇ ମୁନୁଷ ବୁଠି ହଉ କି ସୁଠି ହଉ, ଇ କୁଟୁମ ପୁଷବାର କାପାସିଟି ଥାଉ, ଆର୍ ଗାଡ଼ି ଫଟା ହଉ କି ଟୁଟା ହଉ, ଏଭାରେଜ ଦଉଥାଉ। ନାଇଁ ତମର ମିତା ଲଡ଼କି ଗଣି ବୁଇଚା ବଲବୁ, ରଜା ଘର ପିଲା ବଲୁଥିବୁ, ଆର୍ ସକାଳ ପାଲେ ଆଗ ନନା ପାନ୍ ଟିକେ ଦେବୁ, ଆଗ ଖୁଡ଼ି ପାନ୍ ଟିକେ ଦେବୁ ନା, ଆଗ ଝୁମରୁଛୁ, ଆଗ ଖୁଡ଼ି ଟିକେ ଦେବୁ, ମାଗି ଯାଚି ଖାଉଥିବୁ, ମା ପରା ବିନ ମହତ୍ୟା ବିନ। ଆଗୋ, କଥାଟେ କହେମି ନି ଖିଜିବ କେଁ? ବାବୁ, ଗୁର୍ ରେଡ଼ା ହେଲେ ଗଲା କି ପୁଅ ବେଡ଼ା ହେଲେ ଗଲା? ଗୁର୍ ରେଡ଼ା ହେଲେ ଗଲା କି ପୁଅ ବେଡ଼ା ହେଲେ ଗଲା? ବିଡ଼ି ଠୁଟି ହେଲେ ଗଲା କି ମେହାଜି ବୁଠି ହେଲେ ଗଲା? ହେଁ? ଶୀତଳ ଷଷ୍ଠୀ ସମ୍ବଲପୁର ଦେଖେଇ ନେବୁ, ପୁଟକି ମାହାଜି ଗୁଟେ ଧରି କରି। ଆଁ? ଆରେ ହେ ଲୋକ ଭିତରେ ଦେ ରେ ଛାଡ଼ି ଦେ ମାହାଜିର ହାତ। ନୁରୁଥାନ ମାହାଜି କି। ତା ବୋଲି ଆର୍ ପାଇବୁ। ଇ ଦୁତିର ଭଲିଆ ପୁଟକି ମାହାଜି ହଜବା। ଇ ତ ଦୁନିଆ ଖେଲିକିରି ଆଇଲାନ। ଦୁନିଆ ଖେଲିକିରି ଲାଜ ସରମ ନି ଲାଗବାର। ଦୁତି କାଁ ବେଲେ ଦିନ ଯାଇଛୁ? ପିଲା, ଆଗୋ ବାବୁ, ଯୋ ଗୋ ମଥୁରା ବଜାର ଯିମା ବଏଲି। ଯେ ନାଇଁ ଗୋ ଦୁତି, ମୁଇଁ ନି ଯା, ମୋର୍ ଗାଁ ଜାମୁ ଦେଖଲେ ଯା ବଏଲି। ନାଇଁ ଆସନ ଗୋ ବା, ଆସ, କେତେ ଖାଇବ, ଜାଣା ଖୁଆବ ବଲ, ଜାଣା ବୋଲେ ତାଣା ଖୁଆମି ବଏଲି। ହଁ ଗୋ ଦୁତି, ବନେ ପ୍ରସାଦ ହେଇଛେ କାଁ ବଏଲି। ପିଲା, ମଥୁରା ବଜାର ରେସ୍ ଭିଡ଼ ହେଇଥନ୍। ଦୁତି ପୁଟ ପୁଟ ଗଲି ଯା, ସେ ପସରାରୁ ଏତ୍କି ମିଠା, ସେ ପସରାରୁ ଏତ୍କି ମିଠା। ପିଲା ଅଣ୍ଡା ଚୋରଉଥିଲା ଆର୍ ଦୁତି ହଁ, ହଁ। ଦେଖ ତ, ହେତା ଶୁଣ ବୋଲେ ନାଇଁ, ମୁଇଁ ଯେନ୍ତା ପଚରା ହେନ୍ତା କହ। ଯଦି ପ୍ରକୃତ କୃଷ୍ଣଚନ୍ଦ୍ର ଭଗବାନ, ଆକ୍ଚୁଆଲି ରାଧା କୃଷ୍ଣଙ୍କ ରହସ୍ୟ କାଣା? ତୁମେ ମାଇଁ ବୋଲୁଛ କି ମାଝି ବୋଲୁଛ କି ମାଉସୀ ବୋଲୁଛ, କାଣା ଆକ୍ଚୁଆଲି ରାଧା କୃଷ୍ଣଙ୍କ ରହସ୍ୟ? କହିଦେଲେ ମୁଇଁ ବିଶ୍ୱାସ କରମି, ରାଧା ନିକେ ଯିମି, ନା ହେଲେ ମୁଇଁ ତମର ଠାନେ ରହିମି। ନମସ୍କାର ମା। ହଁ। ବାବୁରେ, ତାହେଲେ କହି ଦଉଛେ ଶୁନ। ଆଗ ବ୍ରହ୍ମ କଳ୍ପ ସତ୍ୟ ଯୁଗର କଥା। ହଏ, ହଏ। ଆଗ ବୁଝାଇ କହୁଛି ଶୁଣ ଦୂତିକା। ଇଏ ମା ଗୋ। ଆଗ ବ୍ରହ୍ମ କଳ୍ପ ସତ୍ୟ ଯୁଗର କଥା। ଆଗ ବୁଝାଇ କହୁଛି ଶୁଣ ଦୂତିକା। ଆଗ ରାଧା ଜନ୍ମିଥିଲେ ରାଇ ନାମରେ, ମୁଁ ଜନ୍ମିଥିଲି ଦାମୋଦର ରୂପରେ ଗୋ। ଆଗ ଆମେ ପତି ପତ୍ନୀ ଆଣୁ। ଆଗ ଯୁଗର ଶେଷରେ ରାଇ କହୁଛନ୍ତି, ଆଗ ଯୁଗର ଶେଷରେ ଯାଇ କହୁଛନ୍ତି, ଦାମୋଦର ବଂଶୀଧର ପ୍ରଭୁ ମତେ କି ବାଛନ୍ଦ କଲ। ଦାମୋଦର ବଂଶୀଧର ପ୍ରଭୁ ମତେ କି ବାଛନ୍ଦ କଲ। ଦୂତୀ ଗୋ, ଆଦ୍ୟ ବ୍ରହ୍ମକଳ୍ପ ସତ୍ୟ ଯୁଗରେ ରାଧାଙ୍କର ନାମ ଥିଲା ରାଇ, କୃଷ୍ଣଙ୍କର ନାମ ଥିଲା ଇଏ ଦାମୋଦର। ସେହି ଯୁଗରେ ଆମେ ପତି ପତ୍ନୀ ରୂପେ ଜନ୍ମ ହେଇଥିଲୁ। ରାଇ ବୋଇଲେ, ପ୍ରଭୁ, ଯୁଗ ତ ଶେଷ ହେଇଯିବାର ଉପରକେ ହେଲାନ, ଆର୍ ମତେ ଏବ୍ ତକ୍ ତମେ ଗୁଟେ କଥାଟେ ଲୁକେଇଛ ବୋଇଲେ। ନିଜର ସ୍ତ୍ରୀକେ ନିଜର ସ୍ୱାମୀ କେନ୍ କଥା ଲୁକାସି କେଁ? କେ ନାଇଁ ଲୁକନ୍। ତେଣୁ କରି ମୁଇଁ କେନ୍ତା ବାନି ଜାନଛ? କାଁ ବଏଲା? ଆଗ ଚର୍ଚ୍ଚା ହଇନା ଆମେ କହିନୁ, ଆଗ କେଉଁ କଥା ତୁମକୁ ଛନ୍ଦ କନୁ? ଆଗ ଚର୍ଚ୍ଚା ହଇନା ଆମେ କହିନୁ, ଆଗ କେଉଁ କଥା ତୁମକୁ ଛନ୍ଦ କନୁ? ଆଗ ରାଇ କହିଲେ ହେ ଚୁରା ପିରତି, ଆଗ ରାଇ କହିଲେ ହେ ଚୁରା ପିରତି, କେଉଁ ପ୍ରକାର ନ କହିଲା ଶ୍ରୀପତି ଯେ ମୁଁ କହିଲି ଶୁଣ ସଖୀ। କାଁ ବଏଲା? ଆଗ ସ୍ୱାମୀ ସ୍ତ୍ରୀ ମାନେ ଆଗ ଚୁରା ପ୍ରୀତି ନୁହେଁ। କେବେ କେବେ ନାଇଁ ହୁଏ। ଆଗ ସ୍ୱାମୀ ସ୍ତ୍ରୀ ମାନେ ଆଗ କେବେ ଚୁରା ପ୍ରୀତି ନୁହେଁ। ଦୂତୀ ଆଗ ମୋର ପୁଟକି ଥାଏ ଅନ୍ୟମାନେ ଚୁରା ପ୍ରୀତି। ସଜନୀ ଗୋ, ଦୂତୀ କାଗ ଥାଏ ଅନ୍ୟମାନେ ଚୁରା ପ୍ରୀତି। ଦୂତୀ ଗୋ, ରାଇ ବୋଇଲେ, ପ୍ରଭୁ, ଯୁଗକୁ ଯୁଗ ଏହି ମତେ, ପରମାନନ୍ଦ ଏହି ଜଗତେ। ଜଗତେ। ଆମେ ଯୁଗକେ ଯୁଗ ଅବତାର ନେଇକିରି ଆସୁଛୁ। ହେଲେ ମତେ ସବୁ କହେସ, ହେଲେ ଆଜି ପଚାରୁଛ ମତେ ଗୁଟେ କଥାଟେ ଲୁକେଇଛ ବୋଇଲେ। ଏ ମା, ତମେ କାଁ ବଏଲ? ମୁଇଁ ବେଟି ତମକୁ କାଁ କଥା ଲୁକାନି? ହଁ। ନାଇଁ ପ୍ରଭୁ, ଇ ଚୁରା ପ୍ରୀତି କଥା ମତେ ନାଇଁ କହେଲ ବୋଇଲେ। ଏ ମା। ଯେ ହେଟା କାଣା କହେମି ତମକୁ? ହଏ, ସତ୍ କଥା। ସ୍ୱାମୀ ସ୍ତ୍ରୀ ମାନେ ତ ଚୁରା ପ୍ରୀତି ନି ହୁଏ। ନାଇଁ ହୁଏ। ଗୁଟେ ଝିଅର ହସ୍ତ ଗୁଟେ ପୁଅ ହସ୍ତ ଦେଇଦେଲେ, ସ୍ୱାମୀ ସ୍ତ୍ରୀ ହେଲେ ସେମାନେ। ହଁ, ତାଙ୍କର ଭିତରେ ଖୁଲମ ଖୁଲା ପ୍ରୀତି। ହଏ, ହଏ। ଚୁରା ପ୍ରୀତି ଆର୍ ନି ଥାଏ। ଆର୍ ଚୁରା ପ୍ରୀତି କେନ୍ତା କହେସନ୍ ଗୋ ବା? ଅବାଗିଆ ମାନ୍ୟ ହେଲେ ୟା ଚୁରା ପ୍ରୀତି ହେସି। ବୁଝିପାରିଲ? ବୁଝିଲି, ବୁଝିଲି। ଅବାଗିଆ ବୋଲେ କେନ୍ତା ଗୋ ସେଟା? ମାଇ, କାକି, ନନା। ଖୁଡ଼ି। ଏନ୍ତା ବୋଲୁଥିବ, ମାନ୍ୟ ଏନ୍ତା ବୋଲୁଥିବ, ଆର୍ ସେଟା ଚୁରା ପ୍ରୀତି ହେସି। ଦୂତୀ ଗୋ, ରାଇ ବୋଇଲେ, ପ୍ରଭୁ, ମତେ ଚୁରା ପ୍ରୀତି ଘା କଲେ ଭଲ୍ ଲାଗତା ବୋଇଲେ। ଏ ମା ଗୋ, ଏ ମା ପରା ଟେରି ଝିର୍ କଥା ଶୁଣୁଛୁ? କେନ୍ତା ପିଲାଟେ ପାଇଥିଲା, ତାର ଗୁଡ଼କେ ଦେଖବୁ ଯେନ୍ତା, ତାର ମୁଡ଼କେ ଦେଖବୁ ଏନ୍ତା, ଏନ୍ତା ପିଲାକେ ହାତ ଛଡ଼ା କରୁଛେ ଆର୍ ଚୁରା ପ୍ରୀତି ନୁରୁଛେ ଗୋ ଦଦା। ଯେ ଦୂତୀ ଗୋ, ମୁଇଁ ବଇନି ଠିକ୍ ଅଛେ, ଚୁରା ପ୍ରୀତି କମା ବୋଲେ ଏଇ ଯୁଗେ ହେଇ ନି ପାରେ। କେନ୍ ଯୁଗେ ସେ? ଆଗ ସୁବାହୁ ତପରେ ତୁ ହେବୁ ରାଧା, ଆଗ ମୁଁ କୃଷ୍ଣ ମେଘ ମାଇ ଭଣୟା। ହଏ, ହଏ। ସୁବାହୁ ତପରେ ତୁମେ ରାଧା ରୂପରେ ଜନ୍ମ ହେବ, ଆମେ କୃଷ୍ଣ ରୂପରେ ଜନ୍ମ ହେବୁ। ଦୂତୀ ଗୋ, ଆମକେ ଇଟା କେନ୍ ଦଣ୍ଡ କରୁଛେଁ ଜାନଛ? କେନ୍ ଦଣ୍ଡ? ସୁବାହୁ ଦ୍ୱାପର ଯୁଗର ରାଧା କୃଷ୍ଣଙ୍କ ଲୀଳା ଚରିତ୍ର କରୁଛୁଁ ଇଟା। ଏ ମା। ରାଧା କୃଷ୍ଣଙ୍କ ଲୀଳା ଚରିତ୍ର, ଇଟା ଦଣ୍ଡ ନୁହେଁ ସେ। ଆରେ ଦଣ୍ଡ କେନ୍ଟାକେ କହେସନ୍ ସେ? ଦଣ୍ଡଟା ଆମରଟା ଯେନ୍ ଉଠା ହେଇଛେ, ଚାଲିଛେ ଯେନ୍। ଓ, ଆଜି ପହେଲା ସାରା। ହଁ, ହଁ। ଯେତେବେଲେ କେ ପାନ ବଦାନ ଛିନସନ୍ କେନ୍ତା ଆସି ଜାନଛ କାଁ? କେନ୍ତା ଆସି? ଆହ କପିଳାସ ହର ଛାଡ଼ି ଯୋଗ ନିଦ୍ରା, ବହିତ ସମୁଦ୍ର ବା ମନ ବାଞ୍ଛା ପୂର୍ଣ୍ଣ କର। ବାବୁରେ, ଇଟା ହେଲା କାମନା ଦଣ୍ଡ। ଆର୍ ରାଧା କୃଷ୍ଣଙ୍କୁ ଆମେ ଲୀଳା ଚରିତ୍ର କରୁଛୁ। ଆମରଟା ଇଟା ହଉଛେ ପଇସା କମା ଦଣ୍ଡ। ଆର୍ ବିନ୍ ପଇସା ଧମା ବଜା। ହେନ୍ତା ନୁହେଁ ଗୋ। ଯଦି ବି ପଇସା କମାଲା ବି, ସେନ ଗୋଟେ ତ ରହସ୍ୟ ଥିବା। ଆମେ ତ ସେ ତ ଲୀଳା କମିଦେଲା, ଆଜି ନାଇଁ ହେଇପାରେ, ଇ କଲ୍ ବୋଲସନ୍ ପରେ ଗଲୁ। ଦୂତୀ ଗୋ, ହେଲେ ଯେତେବେଲେ କି କାଁ ହେସି ଜାନଛ ଫେନ୍? କାଁ ହେସି? ଯଦି ଚୁରା ପ୍ରୀତି କମା ବଏଲେ ସୁବାହୁ ତାପରେ ରାଧାକୃଷ୍ଣ ରୂପରେ ଜନ୍ମ ହେମା ବଇନି। ଆଗୋ ସୁବାହୁ ତାପରେ ତୁଇ ହେବୁ ରାଧା, ମୁଁ କୃଷ୍ଣ ଗୋ ମାଇ ଭଣୟା। ଚୁରା ପିରତି ହେବ ପରେ ମଜା। ଆଗୋ କମ୍ପେ ସିନେ ଜାନିବେ ମାଇ ଭଣଜାରେ, ଆମ୍ଭେ ପତି ପତ୍ନୀ ଜାଣ। ଇ ଗୋପଲ ଲୋକାନ ଜାଣୁଛନ୍ ଯେ ରାଧା କୃଷ୍ଣ ମାଇ ଭଣଜା ବୋଲି କରି। ରାଧା କୃଷ୍ଣ ମାନରେ ପତି ପତ୍ନୀ। ଯେନ୍ଟା ମାଝି ମୁନସି। ନି ହେଲେ କେ କାର ମାଇକେ ଭଲ ପାଏସି କେଁ? ଯେ ମୋର୍ ମାଇ ଲାଗି ମୁଇଁ ମରି ଯିମି ବୋଲବା। ତାକର ଚୁରା ପ୍ରୀତି କବାର୍ ଲାଗି ଆମେ ମାନ୍ୟଟେ ବଦଲାନୁ ମାଇ। ଇ ଖଞ୍ଜା ଖୁପା ମାଇନ୍ ବୋଲବୁ। ଦୁତି ଗୋ। ଆଗୋ କମ୍ପେ ସିନେ ଜାନିବେ ମାଇ ଭଣଜା ଗୋ, ଆମ୍ଭେ ପତି ପତ୍ନୀ ଜାଣ। ଆଗୋ ବିଧାତା ଲେଖନ କେ କରିବ ଆନ। ସତ୍ କଥା। ଆଗୋ ବିଧାତା ଲେଖନରେ କେ କରିବ ଆନ। ହଏ, ହଏ। ଆରେ ଲେଖେ ଅଧମ ବିପିନ ପ୍ରାଣ ଧନ ଗୋ, ରାଧା ଠାରେ ମନ ମନ ଗୋ। ଏ ଘାୟା ମର କନକ ଜବ। ଇ ନେଇ କର ଗିଲାରେ ଘାୟା। ଏ ମାଗିଲା ବେଲେ କାଣା ଗବା? ଆଗୋ ମନ ରାଇଜା ରାନୀ କରି ତାକେ, ମନ ରାଇଜା ରାନୀ କରି ତାକେ, ମନ ରାଇଜା ରାନୀ କରି ତାକେ। ଏ କରି ଅଛେ ଗଲାର ମାଲାରେ ଘାୟା। ହଏ ଗୋ ଥରେ ଯ ମୋର କନକ ଜପା। ଇ ମୋର ମନ ନାଇଁ କର ଗିଲାରେ ଘାୟା। ଆଗୋ ରେଡ଼ି ଝୁମ ଝୁମ ପରି ପାୟଲ, ଆଖିର କଜଲ ଛଟା, ଚିଗମରା ଦିହି ଡଉଲୁ ଡାଉଲୁ ପଦ ଲଗେଛେ ଅଳତା। ରେଡ଼ି ଝୁମ ଝୁମ ପରି ପାୟଲ, ଆଖିର କଜଲ ଛଟା, ଚିଗମରା ଦିହି ଡଉଲୁ ଡାଉଲୁ ପଦ ଲଗାଇଛେ ଅଳତା। ଟିକେ ସ୍ୱର କହେ ଯା ଝାଁ କରି, ଟିକେ ସ୍ୱର କହେ ଯା ଝାଁ କରି, ଟିକେ ସ୍ୱର କହେ ଯା ଝାଁ କରି। ଏନେ କଲେ ଜୀବନ ଗଲାରେ ଘାଏ ଯା, ହଏ ଗୋ ଥରେ ଯ ମୋର କନକ ଜପା। ଇ ମୋର ମନ ନାଇଁ କର ଗିଲାରେ ଘାଏ ଯା। ହେ କି ସଜନୀ? ହେ କି ବା? ତାହେଲେ ତୁମେ ରାଧାପୁର କେ ଖାଜ? ହଁ। ତମର କଥା ତ ମୁଇଁ କହିଦେନି, ତାହେଲେ ତୁମେ ଏହେଦେ ମୋର ମାଇକେ ଖାଇ ଦେବ ଯ। କହିଦେଲେ କାଁ କରବ? ହଁ। ହେଲେ ରାଧା ଠାନେ କେବେ କେବେ କାଁ କାଁ ମାଇ ନେଇଥିଲ ସେ କଥା ଛାଡ଼। ହଁ, ହଁ। ଏବେ ପହେଲା ତାର ଘରକେ ଯିମି ବେଲେ ତାର ଘର, ତାର ସ୍ୱାମୀ, ତାର ଘର ସଂସାର ବୋଲି କଥାଟେ ଥିବା। ହଁ, ହଁ। ମୁଇଁ କାଁ ବୋଲି କହେମି ଗୋ ବା, ମତେ ଚିଠି ଗୁଟେ ଲେଖିକରି ଦେଇ ପାରବ? ନେଇକରି କଲା କଲା ଧରେଇ ଦେମି ଆର୍ ଠସକି ଦେମି। କଲେ କଲେ ଧରେଇ ଦେବାର ତୁମେ ଇଆଡ଼େ? ଠସକି ଦେମି, ଧରା ନାଇଁ ପଡ଼େ ବୋଲଛେ। ଠିକ ଅଛେ ସଜନୀ, ତାହେଲେ ନିଅ ଚିଠି ଗୁଟେ। ଏ ମା, ଚିଠି ବାଲା କେ ଦେଖ ରେ ବାବୁ, ତୁମେ ମାନେ ଦେଖିଥ ଗାଁ ମାର ଲୁକେ। ହବ କାଇଛେ କାଣା ଲେଖିଛ ମେଲା କାଗଜ? ଏ ଦେଖ, ବୁଢ଼ା ବୁଢ଼ୀ ଲୋକ୍ କେନେ ପକେଇ ବି ଦେବ। ହଁ। ସେଥିଲାଗି ମୁଇଁ ମାୟା ବିଦ୍ୟାରେ ଲେଖିଛେ। ଓହୋ। ଏଇଟା ଏନ୍ତା ମେଲା କାଗଜ ବୋଲୁଥିବ, ମୋର୍ ମାଇ ଘରେ ପଡ଼ିବା। ଟିକେ ଦିଶୁଛୁ, କେତେ ବୁଦ୍ଧି ଅଛେ। ବୁଦ୍ଧି ଅଛେ ଗୋ, ଖାଇଲା ଦେବତା ବି ନି ଖାଏ ମତେ। ଆର୍ ଇ ପଟ ଇଟା କାଣା ଲେଖଲ? କେନ୍ଟା ଗୋ? ଏ ଦେ, ଦେ ଇଟା। ଇଟା ତ? ହଏ, ହଏ। ସଜନୀ। ହଁ। ଖାଇକରି ଉଠଲେ ଭୋକ୍ ନି ଲାଗବାର, ଆର୍ ଶୋଇକରି ଉଠଲେ ଝୁମରା ନି ଲାଗବାର ଲେଖା ହେଇଛେ। ଏ, ଦେ ରସ ଢାଲି ଦେ। ଇଟାକେ କାଣା କା ଝୁମରା ଲାଗତା ଗୋ? ହଁ, ଇତାର ଜୀବନ ତ ହାୟ ପଇସା, ହାୟ ପଇସା, ହାୟ ପଇସା ହେଇ ଇତାର ଜୀବନ ଯିବା କାଁ ସେ? ଏତେ ଏତେ ଧନ ସମ୍ପତ୍ତି କଲାନ, ଏତେ ଏତେ ଜମି ବାଡ଼ି ଘିନଲାନ। ଏ ଦି ଛକେ ଇଥର ଘିନିଛେ 5 ଲାଖ ଦେଇକରି, ବଲାଙ୍ଗୀର ପାଞ୍ଚ ବଖରା ଘର ଭଡ଼ା ଲଗେଇଛେ। ଓଠାନୁ ହେଲାନ। ତଥାପି ବି ନାଇଁ ଅଟୁଛେ, ରାତି ସାରା ଡଣ ନାଚବାର ଲାଗି ମରୁଛେ। ରାତ କ ଆକ୍ଚୁଆଲି ତୋତେ କେତେ ଟଙ୍କା ହେଲେ ଅଟବା ସତ୍ କହ। ଆମର ଆଡୁ 100, ମାଷ୍ଟର ଆଡୁ 100, ଢୁଲିଆର ଆଡୁ 100, ଶଙ୍କିର ଆଡୁ 100, ମୁଇଁ ତ 200 କାଟିଦେମି। ନେ ବଲମି ଆର୍ ଖା ପି ବଲମି। ପିଲା, ଶୁନ୍ ତ, ଶୁନ୍ ତ, ଶୁନ୍। 60 ଟଙ୍କା ନି ହେବାର ତ ସକାଲୁ ନାସ୍ତା ଗଦାରୁ ଉଠନ୍। ଏ ମାଇ, ତୁଇ କା ଠାଙ୍ଗଛେ ଗାଲୁ ଯେ ଦୁଇଟା ବରା ଖାଇବାର ତୁମ ପରେ ବମ୍ବର ଛୁଆ ପିଲା। ଆର୍ କେନ୍ତା ସେ କହୁଛ, ପଇସା କାଟମି ବୋଲୁଛ? କାଟିଦେମି। ହେନ୍ତା କଥା ନୁହେଁ ସେ। ସେ କଥା ଛାଡ଼। କର୍ତ୍ତବ୍ୟ ପାଳନେ ଯଶ ଧନ ଲଭେ ଦୁନିଆରେ କର୍ମବୀର। ଭାଗ୍ୟକେ ଆଦରି କାପୁରୁଷ ସିନା ଦୁଃଖ ଲଭେ ବାରମ୍ବାର। ବଏଲେ? ମୋର୍ ଭାଗ୍ୟ ଅଛେ ବୋଲବାର, ତୁମ ପରି ଘରେ ବଇଥିବେ, ତୁମର ଭାଗ୍ୟ ତୁମକୁ ନେଇ ଦେବେ। ଏ, ଭାଗ୍ୟ ନାଇଁ, ସଂସାର ତୁଇ ନ ଖାଲି ଗୁଟେ ପିଲା ଜନମ ହେଇଛୁ, ଆର୍ କିଏ ଜନମ ନାଇଁ ହେଇ। ହେଁ? ଦିନ ଡ୍ୟୁଟି କରତୁ, ଆର୍ ରାତିରେ ଘରେ ଲାଗ ହେଇ ଶୁଇ। ନାଇଁ ହୋ, ଆମ ଦିନ ଡ୍ୟୁଟି କେନ୍ତା ନି ଭଲ୍ ଲାଗେ। ନାଇଟ୍ ସିଫ୍ଟ 6ରୁ 6 ହେଲେ ବି ଆମକୁ ଗୁଟେ ଖଣ୍ଡେ ଯାଉଥିବା। ରାଇସ୍ ମିଲ୍ ବାଲା। ଦିନ ବେଲିଆ କେନ୍ତା ଲେଟ୍ ବେଡ଼େ ଯାଏସୁଁ ଆମେ। ଖରାର ତେଜ ନେ। ଯେନ୍ ଖରା ହଉଛେ। ଜାଣା ବେଲେ ତାଣା ଦେଇ ପାରବୁ କାଁ? ଇ କଥା କହି ସାରିଥିଲେ ତମେ କେତେ ଦୂର ଯାଇ ଦେଇ ସାରତନ। ହଁ। ମତେ କୁଛିଟା ବସନ୍। ବନେ ଜାନିଛ ଗୋ। ଯ, ଯ। ତମେ ଜାନା ବୋଲବ, ତାନା ଆନି ଦେମି। ଦେବ? ହଁ। ବିହା ହେଲା ନା? ଇଏ ମା, କିଏ ହେଲେ ବିହା ହେଲାନ ବୋଲବା କା ଗୋ ମାଷ୍ଟରକେ? ଧର, ଇଟା ଜାଣା ଜାଣା ଲେଖା ହେଇଛି, ତାଣା ତାଣା ଆନିଦେବ। ଏଡ଼କି ଇଂଲିଶ। ଏଡ଼କି ରାଧା, କେନ୍ତା କରି ନାଇଁ ବୋଲେ, ତୁଇ ଅଛୁ ଚଟିଆ ଏଡ଼କିଟେ। ଆନ୍ତ କୋଟି ଦେଖମା। ମତେ ତ ତୁଇ ଫୁଟକଲା ଛତି ବୋଲୁଛୁ। ଯାହା ବି ହଉ ବାବୁ, ମାଝି ଲାଗି ଜୀବନ ଯାସି କି ଜମିର ଲାଗି ଜୀବନ ଯାସି ବସ। ହେଁ? ଇଂଲିଶଟେ ଯତନେ ରଖିଥା। ତୁଇ ଯିବୁ ପିଲା, ବୋହି ପାରବୁ କି ନି ସାମାନ ଦୁଇ ତିନିଟା? ନିଜର ଗାଡ଼ି ଅଛେ। ସେ ଠିକ ଅଛେ, ତାହେଲେ ତୁମେ ଯ, ମୁଇଁ ଯାଉଛେ। ଯେ କେନେ ଥିବ? କେନେ ଥିମି? ଏ ତୁମେ ନାଇଁ ଗଲା ନାଇଁ ଚଲେ। ଏ ତୁମେ ନାଇଁ ଗଲା ନାଇଁ ଚଲେ ଗୋ ଦୁତିକା, ମୁଇଁ ତ ବସିଥିମି ଯମୁନା କୂଲେ। ହେ ଯମୁନା କୂଲେ ଯଦି ମତେ ନି ପାଇବ, ମୁଇଁ ତ ବସିଥିମି କଦମ ତଲେ। ଆର୍ ବାଜା ଯଦି କଦମ ଗଛ ତଲେ ମତେ ନି ଦେଖବ, ହେ କଦମ ଗଛ ଟିପିକେ ନିହାକ ଚଢ଼ି ଯାଇଥିସି ଆର୍ ତୁମ ଉପରେ ବଇଥିସି। କାଇଁ ସେ ଟିପିରେ ଖାଲି ବଲଟେ ଜଲୁଛେ ଯେ। ହେନକେ ନାଇଁ, କଦମ ଗଛ ଦେଖବ। ଏ ତୁମେ ନାଇଁ ଗଲା ନାଇଁ ଚଲେ, ତୁମେ ନାଇଁ ଗଲା ନାଇଁ ଚଲେ ଗୋ ଦୁତିକା, ମୁଇଁ ତ ବସିଥିମି ଯମୁନା କୂଲେ, ମୁଇଁ ତ ବସିଥିମି ଯମୁନା କୂଲେ ଗୋ, ମୁଇଁ ତ ବସିଥିମି କଦମ ତଲେ। ଦେଗଲାନ। ହେଲେ ଏନ୍ତା କରିଦେଲି ଯେ କି ଥୁତନା ଗଲା ଗୋ, ବଡ଼େ ଠିକ୍ କେନ୍ତା କାମ ଅଛେ, ଯା। ଏକ ମୁଇଁ ହେ ଯା, ଦେଖବୁ। ମାମୁ, ଯା ହଉ ପିଲା ଗଲା ଗୋ। ହେଲେ ଆ, ଆ, ଆ। କାଁ ବୋଲଛେ? ମୋର୍ ସାଙ୍ଗେ ଘା, ମୋର୍ ମକର ଘରକେ ଯିମା ଚାଲ୍। ମୁଇଁ? ହଏ, ମୋର୍ ମକର ଘରକେ ଯିବୁ ବୋଇଲେ ମୋର୍ ସାଙ୍ଗେ। ଯେ ମତେ କାଁ ଦେବ ଯେ? ତତେ କଙ୍କର ଗୁଡ଼ା ଦୋ ମଗେଇ ଦେମି। ଏ ମା, ମତେ କଙ୍କର? ଚାଲ୍ ଛୁଲା ଢିଲିଛୁ କାଁ? ଏ ମା ଗୋ। କାଥି ଲାଗି ମତେ ଡର ଲାଗୁଛି ଜାନଛୁ? କାଥି ଲାଗି? ଏକଲା ଯାଇଥିବି, ଇ ଏରିଆର ପରେ ଖାଲି ଭାଲୁ ହେଇଛନ୍, ଧରିକିରି କେଡ଼କେଡ଼ି ଦେସନ୍। କିଛି ନି। ହେଥି ଲାଗି ଏରା ପିଲା ଗୁଟେକେ ଧର୍ମି ଆର୍ ଯିମି ବୋଲଛେ। ମୁଗେ, ଏଗୋ କେନ୍ତା କରି ଯିମି ରାଧାରପୁର? ଇ ଟୁପି ବାଲାକେ ନେତି ଗାଁ ବସି ଯେ ଘା ଘା ମୋର୍ ଆଡ଼େ ମୁହଁ ବି ନାଇଁ ଦେଖବାର୍ ବିଚରା। ମୁଗେ, ଏଗୋ କେନ୍ତା କରି ଯିମି ରାଧାରପୁର? ଆର୍ କେନ୍ତା କରି ଯିମି ରାଧାରପୁର? ହଏ ଗୋ ମାମୁଁ ମୋର ଗୋ ମାମୁଁ ମୋର। ଆଗୋ ଦାଦା, କେନ୍ ପଟୁ ଯିମି? ରାସ୍ତା ଟିକେ ବତେଇ ଦେଇ ପାରବୁ କାଁ? ଏ ମା, ତୁଇ ଆଜିକାଲି ଲୁକୁ ପଚରାବୁ ହେଲେ କେନ୍ କଥାଟେ? ମତେ ପାଉଚ୍ ଦୁଇଟା ମାରବୁ ଆର୍ ଅଚିନ୍ତା ଛାଡ଼ବୁ ଗାଡ଼ି ବୋଲଛେ। ଆମେ ମାଇକିନା ମାନେ ଯଦି ପାଉଚ୍ ପିଇଲେ କଣ ଏରା ପିଲାମାନେ ଆଖି ଝୁମରା ନା ଲାଗେ, ଡୋଗୋ ଡୋଗୋ ଦେଖୁଥିବ, ଜାଣିଛୁ? ହେନ୍ତା ନାଇଁ ମାମୁଁ ଗା, ଆଗ କେନ୍ତା କରି ଯିମି ରାଧାରପୁର? ହେ କେନ୍ତା କରି ଯିମି ରାଧାରପୁର? ହଏ ଗୋ ମାମୁଁ ମୋର ଗୋ ମାମୁଁ ମୋର। ଏ ଲାଗୁଅଛେ ମତେ ଡର ଡର। ଲାଗୁଅଛେ ମତେ ଡର ଡର। ହେ ଗୋ ମାମୁଁ ମୋର ଗୋ ମାମୁଁ ମୋର। ଆଗେ ତେହୁଁ ଦୂତୀ ଗାଁ ସତ୍ୟରେ ଚଳିଲେ। ଚନ୍ଦ୍ରସେନାପୁରେ ପ୍ରବେଶ ହେଲେ ଗୋ, ପ୍ରବେଶ ହେଲେ। ମାମୁଁ ଗୋ, ଆମର ସେ ପ୍ରଫୁଲ୍ଲ ଆଜ୍ଞାଙ୍କୁ ଆମର ଦକ୍ଷିଣକାଳୀ ଗ୍ରାମ ଦେବା ଦେବୀ ସର୍ବଦେବା ମା ଦଶଭୁଜା ଲକ୍ଷ୍ମୀ ଠାକୁରାଣୀ ଛତ୍ର ଖୁଡ଼ି ରଖିଦେବ ବୋଲାନ୍ତେ କମା। ଯାଇ ଘରେ ବି ସର୍ବଶୁଭରେ ଯାଉ ବୋଲାନ୍ତେ କମା। ଆହୁରି ବାରେ ଆଗୋ ତେହୁଁ ଦୂତୀ ଗାଁ ସତ୍ୟରେ ଚଳିଲେ। ଆର୍ ଚନ୍ଦ୍ରସେନାପୁରେ ପ୍ରବେଶ ହେଲେ ଗୋ, ପ୍ରବେଶ ହେଲେ। ଆର୍ ଶାଶୁ ନଣନ୍ଦ କେହି ନାଇଁ ସଙ୍ଗେ। ଆଜି ଶାଶୁ ନଣନ୍ଦ କେହି ନାଇଁ ସଙ୍ଗେ। ଆର୍ ରାଧାକୁ ଭେଟିଲି ହେମନ୍ତ ଯୁଗେ। ଏ ମା ଦେଖି ରାଧିକା ଚଞ୍ଚଳ, ଆର୍ ପଚାରନ୍ତି ରାଇଲୋ, ମକର କି କାରଣ ସଖୀ ସଜନୀ ଲୋ। ମକର ବିଜେ କଲ ମୋର ପୁର। ମକରଲି, କେଭେ ନାଇଁ କି କାଲେ ନାଇଁ। ହଁ। ଆଜି କେନ୍ତା କରି ସୁର କଲା ରେ ବୋଲଛେ। ଏ ମା, ମୁଇଁ କାଏଁ ଯାଏସି ରେ ମା? କାଏଁ ଅଛେ ତୁମେ ନାଇଁ ଜାନବା? ନାଇଁ, ନାଇଁ। ଏ, ତମ ନନୀ ପରା କେନ୍ତା କେନ୍ତା ହେଇଛନ୍? ଭଲ୍ ହେଲେ ନ ହେତା, ହେଇଥିଲେ ଜର ହଉଥିଲା। ହେଟା ତ ସୁର ପାନୁ ଯେନ୍ତା। ହଁ। ତେତେ ଲାମୁ ଲାଚାର ଚଟନି ଟିକେ ଧରିକିରି ଆଇଛୁ ଆମର ମଶାନ ମୁହାର ସାଙ୍ଗେ। କାଁ କରବା ଲାଗିଲୁ? ଚଟାବାର ଲାଗି। କାଁ ବାଜି? ଡୁଡ୍ ମୁଡ୍ ପରଛା ଲାଗବା। ଆର୍ କେନ୍ତା ଲାଗବା? ପରଛା ଲାଗସି ଟୁଣୁ ମୁଡୁ। ସରସା ଦି ମୁଠା ଖାଇବୁ।